ହ୍ୟାଲୋ ଫ୍ରେଣ୍ଡ, ଆପଣମାନଙ୍କୁ All in One SK Creator ଚ୍ୟାନେଲ୍ରେ ସ୍ୱାଗତ। ତ ଆପଣମାନଙ୍କୁ ମୁଇଁ ବତେଇ ଦେବାର୍ ଲାଗି ଚାହୁଁଛେଁ କି ୟୁଟ୍ୟୁବ୍ରେ ଥମ୍ବନେଲ୍ କେନ୍ତା କରି ଦେଇପାରବେ ଆଉ ଥମ୍ବନେଲ୍ କେନ୍ତା କରି ବନେଇ ପାରବେ। ତ ଥମ୍ବନେଲ୍ ବନାବାର୍କେ ହେଲେ ଆପଣମାନଙ୍କୁ ସବୁନୁ ପହେଲା ହେଲା କି ଗୁଗୁଲ୍ ପ୍ଲେ ଷ୍ଟୋର୍କେ ଅନ୍ କରବେ, ପିକ୍ସେଲ୍ ଲ୍ୟାବ୍କେ ଡାଉନଲୋଡ଼୍ କରବେ। ତ ଦେଖୁନ୍, ପିକ୍ସେଲ୍ ଲ୍ୟାବ୍ ଲିଖିଦେବେ ଇନ, ତ ପିକ୍ସେଲ୍ ଲ୍ୟାବ୍ ପଲେଇ ଆଇବା ଇନ୍କି। ଉପରେ ଦେଖୁନ୍, ପିକ୍ସେଲ୍ ଲ୍ୟାବ୍ ଲିଖା ହେଇଥିବା, ସେ ଜିନିଷ୍କେ ଆପଣମାନେ ଡାଉନଲୋଡ଼୍ କରିଦେବେ। ପଲେଇ ଆସ୍ଲା ଉପରେ ଦେଖୁନ୍, ପିକ୍ସେଲ୍ ଲ୍ୟାବ୍। ଇଟା ଯେତେବେଲେ ଓପନ୍ କରବେ ଆପଣମାନେ, ମୁଇଁ ତ ଡାଉନଲୋଡ଼୍ କରି ସାରିଲିନ, ଆପଣମାନେ ବି ଯଦି ଇନଷ୍ଟଲ୍ କରିଦେବେ ଓ ଓପନ୍ କରବେ, ଓପନ୍ କଲା ବେଲେ ଇ ପ୍ରକାର ଇଣ୍ଟରଫେସ୍ ଆସ୍ବା। ତ ଇଟାକେ ଆପଣମାନେ ଥମ୍ବନେଲ୍ କେନ୍ତା କରି ବନେଇ ପାରବେ, ଟେକ୍ସଟ ବି ଲିଖିପାରବେ, ଯେନ୍କେ ନେଇ ପାରବେ ସେଟା ହେବା। ତ ଦେଖୁନ୍, ଉପରେ ଥ୍ରୀ ଡଟ୍ ଅଛି, ଥ୍ରୀ ଡଟ୍କେ କ୍ଲିକ୍ କଲେ ଇମେଜ୍ ସାଇଜ୍ ଲିଖା ହେଇଛେ। ଇମେଜ୍ ସାଇଜ୍କେ ଯେତେବେଲେ କ୍ଲିକ୍ କରବେ, ସେନ୍କେ ଆପଣମାନେ କ୍ଲିକ୍ କଲେ ଆପଣଙ୍କୁ କଷ୍ଟମ୍ ଲିଖା ହେଇଛେ। ଦେଖୁନ୍, କଷ୍ଟମ୍କେ ଛିଁ କରି ଆପଣମାନେ ଥମ୍ବନେଲ୍ ବ୍ୟାନର୍ ଲିଖା ହେଇଛେ, ୟୁଟ୍ୟୁବ୍ ଥମ୍ବନେଲ୍ ଲିଖା ହେଇଛେ। ୟୁଟ୍ୟୁବ୍ ଥମ୍ବନେଲ୍କେ ଛିଁ ଦେଲେ ତାପରେ ଓକେ କରିଦେବେ। ତ ଏଇ ପ୍ରକାରେ ଆପଣଙ୍କର ଇମେଜ୍ ପଲେଇ ଆଇବା ଥମ୍ବନେଲ୍ ବାଗି। ତ ଇନ ଆପଣମାନେ ଥମ୍ବନେଲ୍ କେନ୍ତା କରି ବନାବେ ଆଉ କେନ୍ତା କରି ଲିଖବେ, ସେ ଜିନିଷ୍ ମୁଇଁ ବତେଇ ଦେମି। ଇଟା ଦେଖୁନ୍, ତଲେ ତାର୍ ଡିଜାଇନ୍ ମାନେ ଅଛେ, କେନ୍ ଡିଜାଇନ୍ରେ ଦେଇପାରବେ। ଦେଖୁନ୍ କେତେଟା, ତାପରେ 3D ବି ଅଛେ, 3D ଟେକ୍ସଟ୍ରେ କେନ୍ତା କେନ୍ତା ଲିଖିପାରବେ, ସେ ପତ୍ରେ ସବୁ ଜିନିଷ୍ ଇଟା ତଲେ ଦେଇଛେ। ତଲେ ଏଇ ପ୍ରକାରେ ଆପଣମାନେ ବନେଇ ପାରବେ ଟେକ୍ସଟ ମାନେ ଦେଇକରି ବି। ତାପରେ ପଲେଇ ଆଇବେ ନିଜର ମେନ୍ ଜିନିଷ୍। ତାପରେ ଯେତେବେଲେ ପଲେଇ ଆଇବେ, ଏନ୍ତା ଏଇ ପ୍ରକାରେ ଥମ୍ବନେଲ୍ ଇଟା ବନାବେ ଆସିକରି। ଯେତେବେଲେ ଇନ ତାପରେ ବନାବେ କି ଇନ ଲିଖବେ ବେଲେ ବି ଓଡ଼ିଆ ବି ଲିଖୁନ୍ କି ଜାଣା ବି ଲିଖୁନ୍। ତ ଇନ ମୁଇଁ ଲିଖିଦେମି ଥମ୍ବନେଲ୍। ଇନ ଥମ୍ବନେଲ୍ ଲିଖିଦେମି ଆଉ ବନେଇ କରି ମୁଇଁ ଦେଖେଇ ଦଉଛେଁ। ଦେଖୁନ୍, ଥମ୍ବନେଲ୍ ଲିଖା ହେଇଗଲା। ଇଟା ଛୋଟ୍ ବଡ଼୍ ବି କରିପାରବେ, ଯେନ୍କେ ବି ନେବେ ସେନ୍କେ ଯିବା ଇଟା। ତ ଥମ୍ବନେଲ୍କେ ଆପଣମାନଙ୍କୁ ବତେଇ ଦଉଛେଁ, 2 ନମ୍ବର ଏ ତଲେ ଯେନ୍ ଲିଖା ହେଇଛେ, ଇନ ଆପଣମାନେ ଏଡ଼ିଟ୍ ବି କରିପାରବେ। ଇନ ଦେଖୁନ୍, ଆପଣମାନେ ଇଟାକେ ଛୋଟ୍ ବଡ଼୍ ବି କରିପାରବେ, ମୋଟା ହିସାବେ କରିପାରବେ। ଏ ବି ଲିଖା ହେଇଛେ, ହେନ୍କେ ଛିବେ, ତଲେ ଦେଖୁନ୍, ହେଟା ମୋଟା ଚିହ୍ନା ଅଛେ, ମୋଟା କରବେ ବେଲେ ଏନ୍ତା ମୋଟା ଅକ୍ଷର ହେବା, ଏନ୍ତା ମୋଟା ଅକ୍ଷର ହେଇପାରବା। ତାରେ ବୋଲ୍ଡ କରିପାରବେ, ଆଇ କରବେ ବେଲେ ଇଟାଲିକ୍ସ ସେଟା ଏ, ଆଇକେ ଛିଲେ ଟିକେ ଟେଢ଼ା ହେବା ବି, ଆଉ ଇ କରବେ ବେଲେ ତଲେ ଗାଟେ ହେସି, ଏଇ ହିସାବେ ବନେଇ ପାରବେ। ତ ଦେଖୁନ୍, ଆପଣମାନେ ଏନ୍ତା ହେଇପାରିଲା। ତାର କଲର୍ ଦେଇପାରବେ, କଲର୍ ବ୍ଲାକ୍ ଦେବେ, ହ୍ୱାଇଟ୍ ଦେବେ, ଲାଲ୍ ଦେବେ, ଯେନ୍ଟା ବି ଦେଇପାରବେ, ଆପଣମାନେ କଲର୍ ଦେଇପାରବେ, ଗୁଟେ କଲର୍ ଚୁଜ୍ କରିପାରବେ। ତ ଏଇ ତଲେ ଦେଖୁନ୍, ଗ୍ରାଡ଼ିଏଣ୍ଟ ଯେନ୍ ଅଛେ, ଏଇ ପ୍ରକାର ଆପଣଙ୍କର କଲର୍ ବଦଲି ପାରବା, ଗୁଟେ ଡବଲ୍ କଲର୍ ହେସି, ସେ ହିସାବେ ଆପଣମାନେ ବନେଇ ପାରବେ। ତ କେତେ ଭଲ୍ ଦିଶୁଛେ ଗୁଟେ ବି ଦେଖୁନ୍। ତାପରେ ଆପଣମାନେ ଇନ ବନେଇ ପାରବେ କି ମଝାଟାକେ କ୍ଲିକ୍ କରବେ, ମଝା ଜିନିଷ୍ ଯେନ୍ ଚକ୍ର ବାଗି ଅଛେ, ହେନ୍କେ କ୍ଲିକ୍ କରବେ, ତ ନିଜର ଫଟୋ ବି ଦେଇପାରବେ କି ଯେନ୍ ୟୁଟ୍ୟୁବ୍ ଚିହ୍ନା ବି ଫଟୋ ଦେଇପାରବେ, ଏଇ ହିସାବେ ଦେଇପାରବେ। ଦେଖୁନ୍, ୟୁଟ୍ୟୁବ୍ ଚିହ୍ନାଟା ଅଛେ ମୋର୍ ଇନ ଗ୍ୟାଲେରୀରେ, ୟୁଟ୍ୟୁବ୍ ଚିହ୍ନାକେ ଛିଁ ଦଉଛେଁ ମୁଇଁ, ୟୁଟ୍ୟୁବ୍ର ଫଟୋଟେ ଦେମି। ତାପରେ ଆପଣମାନେ ବନେଇ ପାରବେ। ଇନ ତଲେ ଦେଖୁନ୍, 16 କେତେ ଗୁଟେ 19 ର ଅଛେ, 16:9ର ଗୁଟେ ଅଛେ, ଏଇ ହିସାବେ ବନେଇ ପାରବେ। 5 ଚିହ୍ନାକେ ତଲେ ରାଇଟ୍ କରିଦେବେ, ତ ଏଟା ଛୋଟ୍ ବଡ଼୍ କରିପାରବେ। ଇନ ନିଜର ଫଟୋ ବି ଦେଇପାରବେ, ଏନ୍ତା ପତ୍ରେ ଇନ ଦେଖୁନ୍ ବନେଇ ପାରବେ। ଏନ୍ତା ହିସାବେ ଲିଖଲା ପରେ ଇନ ତଲକେ ଯେନ୍ ପୁରା ଖାଲି ଜାଗାରେ ଟଚ୍ କରିଦେବେ ବେଲେ ଆପଣଙ୍କର ହେ ଚିହ୍ନା ମାନେ ପଲେଇବା। ଦେଖୁନ୍, ଟଚ୍ ଚିହ୍ନା ପଲେଇଗଲା, ତରା ତରାଟା ଯେନ୍ ଛୋଟ୍ ବଡ଼୍ ଯେନ୍ କରିପାରୁଥିଲେ। ତାପରେ ଆପଣମାନେ ଇନ ଓଡ଼ିଆ ଲିଖିପାରବେ କି ଜାଣା ବି ଲିଖୁନ୍, ସେ ପତ୍ରେ ଉପରେ ଦେଖୁନ୍ ପ୍ଲସ୍ ଆଇକନ୍ ଅଛେ, ଏନ୍କେ କ୍ଲିକ୍ କରବେ, ଟେକ୍ସଟକେ ଛିବେ। ଟେକ୍ସଟକେ ଛିଲା ବେଲେ ଉପରକେ ଉପରକୁ ଘିଚି ଆନବେ ଏନ୍କେ, ଏନ୍ତା ଏଇ ପ୍ରକାରେ ପଲେଇ ଆଇବା। ଇନ ଡବଲ୍ କ୍ଲିକ୍ କରବେ, ତାପରେ ଇନ ଲିଖିପାରବେ, ଓଡ଼ିଆରେ ଲିଖୁନ୍ କି ଜାଣା ବି ଲିଖୁନ୍। ମୁଇଁ ଇନ ଲିଖିଦେମି ୟୁଟ୍ୟୁବ୍ ଥମ୍ବନେଲ୍। ଦେଖୁନ୍, ଓଡ଼ିଆ ବନେଇଦେଲି ମୁଇଁ। ଆପଣଙ୍କ ଗୁଗୁଲ୍ କିବୋର୍ଡ଼ ଅଛେ ବେଲେ ତଲେ ପ୍ରେସ୍ କରିଦେବେ, ଓଡ଼ିଆ ବି ପଲେଇ ଆଇବା ଲିଖି ହେବାର୍ ଲାଗି। ଥମ୍ବନେଲ୍ ଲିଖୁଛେଁ, ଦେଖୁନ୍, ଥମ୍ବନେଲ୍ ଏଇ ପ୍ରକାରେ ଏନ୍ତା ଓଡ଼ିଆ ଲିଖିପାରବେ। ତ ଆପଣମାନଙ୍କୁ ବତେଇ ଦଉଛେଁ ଆଜ୍ଞା, ମୁଇଁ ଇନ ଭଲ୍ କରି ଲିଖି ଦଉଛେଁ ମୁଇଁ ଥମ୍ବନେଲ୍, ଥମ୍ବନେଲ୍ ଲିଖି ଦଉଛେଁ ମୁଇଁ। ଆଉ ଏଇଟାକେ ମୁଇଁ ବନେଇ କରି ଦେଖେଇଦେମି ଆପଣମାନଙ୍କୁ, କେନ୍ତା ଥମ୍ବନେଲ୍ ଲିଖିପାରବେ, ବନେଇ ପାରବେ, ସେ ପତ୍ରେ ଆପଣମାନେ ବନାବେ ଆଉ ୟୁଟ୍ୟୁବ୍ରେ ଦେଇପାରବେ ଥମ୍ବନେଲ୍, ଯେନ୍ତାକି ଗୁଟେ ଶୋ ଦିଶବା ଆପଣଙ୍କର ଭିଡ଼ିଓ, ଯିଏ ବି ଦେଖବା। ଭଲ୍ ଓଡ଼ିଆରେ ଲିଖିଦବ କି ଇଂଲିଶରେ ଲିଖିଦବ କି ହିନ୍ଦୀରେ ଲିଖିଦବ, ଇ ପତ୍ରେ ଏନ୍ତା ଦେଖିପାରବ। ଦେଖୁନ୍, କଲର୍ ବି ଦେଇପାରବ, ଛୋଟ୍ ବଡ଼୍ ବି କରିପାରବ। ଏଇଟା ରିସାଇଜ୍ ଦେଖୁନ୍, ଫେର୍ ଆସିକରି ଫଣ୍ଟରେ ଦେଇପାରବେ। ଏନ୍ତା ଉପରେ ବି ଥିସି ତିନିଟା ଅପସନ୍, ଦେବେ ବି ନାଇଁ ଦେଲେ ବି ଚଲବା। ଥମ୍ବନେଲ୍ ଏନ୍ତା ଛୋଟ୍ ବଡ଼୍ କରିପାରବେ। ତାପରେ ଥମ୍ବନେଲ୍ ଏନ୍ତା ଦେଇପାରବେ। ତାପରେ ଇନ ଉପରେ ବି ଅଛେ ଏନ୍ତା ପ୍ଲସ୍ ଆଇକନ୍ ପାସେ ସେଭ୍ କରିପାରବେ। ଏଇଟା ତାର୍ ପାସେ ଡ୍ରାଫ୍ଟ ଯେନ୍ ଅଛେ ଗୁଟେ ମେମୋରି ଚିହ୍ନା ବାଗି, ସେଭ୍ ଏଜ୍ କରିପାରବେ। ସେଭ୍ ଗ୍ୟାଲେରୀ ଏଇଟା ତଲେ ଅଛେ। ଗ୍ୟାଲେରୀକେ ଯିବେ ବେଲେ ଏନ୍ତା ଆପଣଙ୍କର ଏଟା ହେଇଯିବା। ସେଭ୍ ହେଇଯିବା ଆଉ ଭିଡ଼ିଓକେ ବନେଇ ପାରବେ, ଆପଣ ୟୁଟ୍ୟୁବ୍ ଚ୍ୟାନେଲ୍ ଯେତେବେଲେ ଦେଇପାରବେ। ଏଇ ପ୍ରକାରେ ଆପଣଙ୍କର ଗ୍ୟାଲେରୀକେ ପଲେଇ ଆଇବା। ଦେଖୁନ୍, ଗ୍ୟାଲେରୀକେ ପଲେଇ ଆଇଲା ଆଉ ଏଟାକେ ୟୁଟ୍ୟୁବ୍ରେ ଛାଡ଼ି ପାରବେ, ତମର ଥମ୍ବନେଲ୍ ଦେଇପାରବ। ଥମ୍ବନେଲ୍ ବନାବାର୍ ଲାଗି ହେଲେ ଭିଡ଼ିଓ କେନ୍ତାରେ ବନାସନ୍, ୟୁଟ୍ୟୁବ୍ରେ ଦେସନ୍, ସେ ପତରେ ଆଉ ଗୁଟେ ଭିଡ଼ିଓ, ନେକ୍ସଟ ଭିଡ଼ିଓ ଆନମି। ଆଉ ଯଦି ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା ହେଲେ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍ କି କମେଣ୍ଟରେ କେନ୍ କାଁ ବୋଲି କମେଣ୍ଟ କରୁନ୍, ଏନ୍ତା କି କାଣା ମୁଇଁ ନେକ୍ସଟ ଭିଡ଼ିଓ କେନ୍ ବାବଦେ ଆନମି, କେନ୍ତା କରି ହେବା, କେନ୍ତା କରି ବନେଇ ପାରବେ ଆପଣମାନେ ସେ ହିସାବେ। ଆଉ ଲାଇକ୍ କରୁନ୍, ସେୟାର କରୁନ୍ ସାଙ୍ଗମାନର୍ ନିକେ ବି।